ମୁଇଁ ସାଗର ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର୍ ସମ୍ବଲପୁରୀ ଅନଲାଇନ୍ ଟେଲର କ୍ଲାସ୍‌କେ। ଆମେ ଆଜି କଥା ଲାଗ୍ମା ଟେଲର ବାବଦତି। ଆମର୍ କ୍ଲାସ୍ ବହୁତ ଜଲ୍ଦି ଷ୍ଟାର୍ଟ ହେଇଯିବା। ଆମେ ଟ୍ରାଏ କର୍ମୁ କି ଗଣେଶ ପୂଜା ଭିତରେ ଆମର୍ କ୍ଲାସ୍‌ଟା ଷ୍ଟାର୍ଟ କରବାର୍ ଲାଗି। ତ କ୍ଲାସ୍ ଷ୍ଟାର୍ଟ କରବାର୍ ଆଗରୁ ମୁଇଁ ଗୁଟେ କଥା କହେମି, ଯେନ୍‌ମାନେ ବି ଟେଲର ଶିଖବାର୍ ଇଣ୍ଟରେଷ୍ଟେଡ୍ ଅଛନ୍ କି ଟେଲରରେ ଯେନ୍‌ମାନେ ଆମର୍ ଟେଲର କୋର୍ସରେ ଜଏନ୍ ହେବାକେ ଚାହୁଁଛନ୍, ତ ପ୍ଲିଜ୍ ଭାଇମାନେ ଯାଇକରି ମୋର୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦିଅ। ମୋର୍ ଚ୍ୟାନେଲ୍‌ର ନାଁ ହେଲା ସମ୍ବଲପୁରୀ ଅନଲାଇନ୍ ଟେଲର କ୍ଲାସ୍। ଆଉ ଫାର୍ଷ୍ଟ କଥା, ଗୁଟେ କଥା କହେମି, ଆମର୍ A two Z ଯେତେ ବି ଭେରାଇଟି ଅଛେ, ମୁଇଁ ସବୁ ଭେରାଇଟି ତମକେ ଶିଖାବାକେ ଫୁଲ୍ ଟ୍ରାଏ କରମି, ଆଉ ଫୁଲ୍ ସବୁ ଭେରାଇଟି ହିଁ ଶିଖାମି। ତ ଷ୍ଟାର୍ଟିଂ ଭାଇ କିଏ ନାଇଁ କହେବେ କି ଆଜି ଇଟା ଶିଖା ହବା, କାଲି ସେଟା ଶିଖା ହବା। ତ ଆମର୍ ବୋଲେ ଫାର୍ଷ୍ଟରୁ ଲାଷ୍ଟ ପତେ ନାଇଁ କରେ, 1, 2, 3 କରି ଏକା ଯିବା ଭାଇ, ଆଉ ଡାଇରେକ୍ଟ 10ରୁ ପଛଆଡ଼େ ଉଲ୍ଟିଆ ନାଇଁ ଆସେ। ତ ଆମର୍ ଫାର୍ଷ୍ଟ ବ୍ଲାଉଜ୍ ଯେତେ ଭେରାଇଟି ଅଛେ ସବୁ ଫାର୍ଷ୍ଟ ଛୋଟ୍‌ରୁ ଏକା ବଡ଼ କରି ଶିଖାଯିବା। ତ ପହେଲା ଆମେ ଥିଓରି କର୍ମା, ତାପରେ ପ୍ରାକ୍ଟିକାଲ୍ କର୍ମା। ତ ଥିଓରି କର୍ମା ଆଉ ପ୍ରାକ୍ଟିକାଲ୍ ବେଲେ ଆମେ ଥିଓରିରେ କାଣା କାଣା ଦରକାର ହେବା? ଦେଖ, ସ୍କୁଲରେ ଯେନ୍ତା ଆମେ କ୍ଲାସ୍ କରୁଛୁଁ, ଆଟେଣ୍ଡାନ୍ସ ଯେନ୍ତା ଆମେ ସ୍କୁଲରେ ଯେନ୍ତା କ୍ଲାସ୍ କରୁଛୁଁ, ତ ସେମ୍ ଆମ ସ୍କୁଲରେ ଗୁଟେ ଯେନ୍ତା ଆମେ ଖାତା ପେନ୍ ଧରସୁଁ, ତ ସେନ୍ତା ଏକା ଆମେ ଖାତା ଗୁଟେ, ପେନ୍ ଗୁଟେ, ସ୍କେଲ୍ ଗୁଟେ, ରବର ଗୁଟେ, ପେନସିଲ୍ ଗୁଟେ, ଆଉ ଆମର୍ ଫିତା, ଆଉ ନ୍ୟୁଜ୍ ପେପର୍। ନ୍ୟୁଜ୍ ପେପର୍ ନିହାତି ଜରୁରୀ। ଯେନ୍ତା କି ଆମେ କଟିଂ ଶିଖ୍ମା, ତ ଡାଇରେକ୍ଟ ତ କପଡ଼ାରେ କାଟି ନି ପାରୁଁ, ତ ଡାଇରେକ୍ଟ କପଡ଼ାରେ କଟିଂ କରି ନି ପାରୁଁ। କପଡ଼ାରେ ଯଦି କଟିଂ କର୍ମା ବେଲେ ଆମର୍ କପଡ଼ା ବି ୱେଷ୍ଟ ଯିବା, ଫେର୍ ଆମର୍ ସବୁ କିଛି ବି ଭୁଲ୍ ଭାଲ୍ ହେଇଯିବା। ତ ଆମେ ନ୍ୟୁଜ୍ ପେପର୍ ହିଁ କଟିଂ କର୍ମା, ନ୍ୟୁଜ୍ ପେପର୍ ହିଁ ସିଲେଇ ଶିଖ୍ମା। ତ ନ୍ୟୁଜ୍ ପେପର୍ ନିହାତି ଆଣବେ। ଆଉ ଫାର୍ଷ୍ଟ ଗୁଟେ କଥା କହୁଛେଁ, ଆମର୍ କ୍ଲାସ୍ ବହୁତ ଜଲ୍ଦି ଷ୍ଟାର୍ଟିଂ ହେଇଯିବା। ଇଟା ମୁଇଁ କହୁଥିଲି କି ଆମର୍ ଟେଲର କ୍ଲାସ୍‌ରେ କାଣା କାଣା ଲାଗ୍ସି। ତ ଗଣେଶ ପୂଜା ଭିତରେ ହିଁ ଆମେ କ୍ଲାସ୍‌ଟା, ଅନଲାଇନ୍ କ୍ଲାସ୍‌ଟା ଷ୍ଟାର୍ଟିଂ କର୍ମା। ତ ଯେନ୍ ଭାଇମାନେ ବି ଶିଖବାକେ ଚାହୁଁଛନ୍, ଯାଇକରି ଭାଇ ଟିକେ ସବସ୍କ୍ରାଇବ୍ କରିଦିଅ। ଆଉ ଆମର୍ କ୍ଲାସ୍‌ଟା ବହୁତ ଜଲ୍ଦି ଷ୍ଟାର୍ଟ ହେବା। ରହିଲି, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଇ।